ଆର୍ ଗୁଟେ। କାଇ ଟିକେ ଜୋରଦାର ତାଲିଟେ ହେବାର କଥା, ଭଲ୍ ଲାଗୁଛେ ବେଲେ। ଜାନିଗଲି ଗୁରି, ତତେ ବ୍ରେକଅପ୍ କରୁଛେଁ ରେ, ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ତୁଇ ଦେଖୁଥିବୁ ଗା, ତୁଇ ପସ୍ତଥିବୁ ଗା, ତୋର ପରା ଟୁକେଲ ଗୁଟେ, ତୋର ପରା ଟୁକେଲ ଗୁଟେ। ଆକ୍ଚୁଆଲି, ଯେତେ ବି ଲଭର ଭାଇମାନେ ଅଛନ୍, ସମସ୍ତଙ୍କ ଲାଗି ଗୁଟେ ଗୁରୁ ମନ୍ତ୍ର। ତମେ ଯେନୁ ଧୋକା ଖାଇଛ, ଯେନ୍ ଗଲିରୁ ଧୋକା ଖାଇଛ, ଯେନ୍ ପଡ଼ାରୁ ଧୋକା ଖାଇଛ, ସେନୁ ଆର୍ ଗୁଟେ ପଟାଅ। କାଁ ଥିଲେ ଜାଣିଛ କି ନି? ଯେତେବେଲେ ତମର ନୂଆଟାକେ ବସେ କରି ନଉଥିବ, ତମର ପୁରୁଣାଟା ଦେଖୁଥିବାର କଥା। ଦେଖଲେ କାଁ ହେବା, ଡେଲି ଡେଲି ପାଏ ପାଏ ରକତ ଶୁଖି ଯାଉଥିବା। ତମର ବୁଲେଟର ସିଟ୍‌କେ ଦେଖିକରି କହବା, କେନ୍ ଦିନେ ଥିଲା ମୋର୍ ଲାଗି ସିଟ୍, ଆଜି ନୂଆଟା ଗୁଟେ ହେଇଯାଇଛି ଫିଟ୍। ନାଇଁ କେଁ? ତାରପରେ କହବା, ଯାଉଛେ କର୍ମି ସୁସାଇଡ୍। ଭାଇମାନେ, ମିଲେ ତ ବେଷ୍ଟ, ନି ହେଲେ ନେକ୍ସଟ। ବୁଝିପାରୁଛ ତ? ସୁସାଇଡ୍ ଫୁସାଇଡ୍ ନାଇଁ। ମିଲେ ତ ବେଷ୍ଟ, ନି ହେଲେ ନେକ୍ସଟ। ଗୁଟେ ବସ୍ ଗଲେ ଆର୍ ଗୁଟେ ଯିବା। ନାଇଁ କେଁ? ଜୟ ମାତା ଦି ଗଲେ ଆର୍ ବି କାଁ କାଁ ବସ୍ ବି ଆସବା। କାଁ ଥିଲା? ନାଇଁ କେଁ? ସୁସାଇଡ୍ କେ ନି କରବ, କଥାକେ ଡିସାଇଡ୍ କରବ, ଆର୍ ଡିସାଇଡ୍ ବି ଦୁଇ ସାଇଡ୍ ନି ହେବାର କଥା।